ହଏ ହୋ ନେତା, ଆଉ କେତେ ହେଲେ ସୁଖ ଲାଗତା? ଇ ଦେଶର ସେବା କରମୁ ବଲି ଜାଜି କରଲ ବୁଲି ବୁଲି, ଘର ଘର ଢୁକି ଭୋଟ ମାଗଲ, ଭୋଟ ପାଇକରି ରଜା ହେଲ, ଗରିବର ଦୁଃଖ ନେ ଜାନଲ, ଯାହା ପାଇଲ ପେଲି ନେଲ। ତୁମର ଛିତକା କୁରିଆକେ ତ ବଙ୍ଗଲା କଲ ନ, ଆଉ ବି ନେବ ଏତକା? ହଏ ହୋ ନେତା, ଆଉ କେତେ ହେଲେ ସୁଖ ଲାଗତା? ଆଜ୍ଞା ଜୁହାର, ମୁଇଁ ହଉଛେ ଦେବେନ୍ଦ୍ର ସାହୁ। ଦିନେ ଆଜ୍ଞା ଶୁଇଥିଲି, ଶୁଇ କରି ସପନ ଦେଖଲି, ସପନେ ହେଇଥିଲି ସରପଞ୍ଚ। ଗାଁ ନୁ ଚାଷୀ ମିଟିଂ ହେଲା, ମିଟିଂକେ ମତେ ଡକରା ହେଲା, ସେନୁ ହେଇଗଲି ପରପଞ୍ଚ। କେନ୍ତା ପରପଞ୍ଚ ହେଲି? ଇଟା ଦେମି, ସେଟା ଦେମି, ସେଟା ଥୁଇମି ବୋଲି କେତନି କେତେ ଯେନ୍ ଭାଷଣ ମାରି ବସଲି। ଗୁଟେ ଚାଷୀଟେ ବୋଇଲେ, ହଏ ହୋ ନେତା, ଆଉ କେତେ ହେଲେ ସୁଖ ଲାଗତା? ଇ ଦେଶର ସେବା କରମୁ ବଲି ଜାଜି କରଲ ବୁଲି ବୁଲି, ଘର ଘର ଢୁକି ଭୋଟ ମାଗଲ, ଭୋଟ ପାଇକରି ରଜା ହେଲ, ଗରିବର ଦୁଃଖ ନେ ଜାନଲ, ଯାହା ପାଇଲ ପେଲି ନେଲ। ତୁମର ଛିତକା କୁରିଆକେ ତ ବଙ୍ଗଲା କଲ ନ, ଆଉ ବି ନେବ ଏତକା? ହଏ ହୋ ନେତା, ଆଉ କେତେ ହେଲେ ସୁଖ ଲାଗତା? ଇ ରୋଡ ରାସ୍ତା କରମୁ ବଲି ଦେଶର ଟଙ୍କା ଆନଲ କାଢ଼ି, ଜଗ ଜାହାରି ଖାଏମୁ ବଏଲ, ଖାଏବାର ନାକେ ପିସି ଦେଲ। ଓ 5 ଲାଖୁ ତୁମେ 2 ଲାଖ ଟଙ୍କାର ଦେଖାଲ କବାର ବୁତା। ହଏ ହୋ ନେତା, ଆଉ କେତେ ହେଲେ ସୁଖ ଲାଗତା? ମାଷ୍ଟର ମାନଙ୍କରନୁ ନେ ପାଏଲ କୁଟା, ସେଥିର୍ଲାଗି ପୁତାର ଢୁସଲ କେନ୍ଦୁ ଖୁଟା। ଧରମ ଅଧରମ ନେ ଜାନଲ, ସମକୁ ଅଣ୍ଡା ଖୁଏଇ ନେଲ। ଛୁଆମାନେ ଯେନ୍ ଖାଉଛନ୍ ଅଣ୍ଡା, ମା ସରସ୍ୱତୀ ହଉଛନ୍ ଥଣ୍ଡା। ଛୁଆମାନେ ଯେନ୍ ଖାଉଛନ୍ ଅଣ୍ଡା, ମା ସରସ୍ୱତୀ ହଉଛନ୍ ଥଣ୍ଡା। ସବୁ ଛୁଆ ବେଷ୍ଟେନ୍ ସରି ହେଇଯିବେ ପାଟୁଆ। କେତେ ଯେ ହେବେ ଡାକ୍ତର, କେତେ ଯେ ହେବେ ଇଞ୍ଜିନିୟର, କେତେ ଯେ ବନାବେ ମିଲ୍ ଫ୍ୟାକ୍ଟରୀ, ବାକିଟାକୁ ତୁମେ ଦେଇନେବ ଚାକରି, ଆଉ ଘେ ପାଏବ ହଲଦରା କି ମେଟବୁହା। ସବେ ହେଇଗଲେ ଧନୀ, ଆଉ ନେ ଦିଆ ଲାଗେ ଭତ୍ତା। ହଏ ହୋ ନେତା, ଆଉ କେତେ ହେଲେ ସୁଖ ଲାଗତା? ଯେହେତୁ ସପନରେ ତ ହେଲେ ଗୁଟେ ନେତା ହେଇଥିଲି, ମୁଇଁ ଜନତାକେ କହେଲି, ତୁମର ଭୁଲ କିଛି ନାଇଁ ନ, କାଣା ଭୁଲ ଅଛେ କହୁନ୍? ସେନୁ ମୁଇଁ ନକଲି ନେତା ହେଇକିରି କହେଲି, ହୋ ଜନତା, ମତେ ତୁମେ ତ ବନାଲ ନେତା, ଜମା ହେଲ ଗଦା ଗଦା ବଏଲ ମତେ ଉଡରେ ଦଦା, ମତେ ନେମା ସବୁ ଆଡ଼େ କୁଟବେ ମୋହର ଜିତମା ଆମେ। ଦେଇଁ ଆଇଲି ନମିନେସନ, ଚେତି କରି ଦେଖଲି ସପନ, ମାନଲି ତୁମର କଥା। ହୋ ଜନତା, ମତେ ତୁମେ ତ ବନାଲ ନେତା। କେନୁ ପାଇଲ ଟଙ୍କା କେତେ, ତେହର ଗିଜେଇ ନେଲ ମତେ। ଇଜତ ମହତ ବଲି କରି ମୁଇଁ ବି ସବୁ ଦେଲି ସାରି। ଯାହା ଥିଲା ଟଙ୍କା ସୁନା ବିକି କରି ଖୁରି ଗିନା ହେଇଥିଲି ମୁଇଁ ଦାତା। ହୋ ଜନତା, ମତେ ତୁମେ ତ ବନାଲ ନେତା। ଲାଗ ଆନଲି ଯାହାକେ ଯେତେ, ବାଣ୍ଟିଲି ଟଙ୍କା କେତନି କେତେ, ତୁମେ ସିନେ କଲ ମତ ଶିକାର, ହେଲେ କୁଟୁମ ମତେ କଲେ ଧିକାର। ପଲେଇ ଗଲେ କୁଟିଆ ଗୁତେ, ହାଡ଼ି ମାଏଲା ମୋର ସୁଇଞ୍ଚିତି, ହାରିଥିଲେ ଜୀବନ ଥିତା। ହୋ ଜନତା, ମତେ ତୁମେ ତ ବନାଲ ନେତା। ତୁମେ ପହେଲା ମାରିଛ ଚୋଟ, ମତେ ବଡ଼ନୁ କରିଛ ଛୋଟ, ଭୋଟ ଜିତୁଛେ ଇ ଦେଶେ ଲୋଟ, ତୁମେ ଲୋଟକେ ଦେଇଛ ଭୋଟ। ଯେନ୍ତା କରୁଛ ହେନ୍ତା ପଉଛ, 5 ବଛରିଆ ବିକ୍ରି ହଉଛ, ନେ ଶୁନୁ ତୁମର କଥା। ହୋ ଜନତା, ମତେ ତୁମେ ତ ବନାଲ ନେତା, ମତେ ତୁମେ ତ ବନାଲ ନେତା, ମତେ ତୁମେ ତ ବନାଲ ନେତା। ଧନ୍ୟବାଦ। ଆଜ୍ଞା ଜୁହାର, ମୁଇଁ ଦେବେନ୍ଦ୍ର ସାହୁ। ଆପଣମାନେ ଦେଖୁଛନ୍ GM Swastik blog YouTube channel. ଯେନ୍ ଆଜ୍ଞାମାନେ ନୂଆ ଦେଖୁଛନ୍, ଚ୍ୟାନେଲ୍କେ ଟିକେ ଲାଇକ୍ କରିନଉନ୍, ସବସ୍କ୍ରାଇବ୍ କରିନଉନ୍ ଓ ଘଣ୍ଟି ବଟନ୍କେ ଟିକେ ଦବେଇ ନେଇଥିବେ, ଯେନ୍ଟା କି ଚ୍ୟାନେଲ୍ ନୂଆ ଛାଡ଼ଲା କି ପହେଲା ଆପଣଙ୍କର ନିକେ ପହଞ୍ଚିବା। ଧନ୍ୟବାଦ। ଦେବେନ୍ଦ୍ର ସାହୁ।